ଆପଣମାନେ ଇ ଦିନରେ ଅନେକ ଖବର ଶୁନବାରକେ ପାଉଥିବେ। ଇ ଖବର ମାନଙ୍କର ଭିତରୁ ରୁକସାନା ବାନୋଙ୍କର ମୃତ୍ୟୁ ଘଟଣାଟା ତାଙ୍କର ପରିବାର ଆଉ ତାଙ୍କର ପ୍ରଶଂସକ ମାନଙ୍କର ମନ ଭିତରେ ଗୁଟେ ଅଲଗା ପ୍ରକାରର ଚିନ୍ତାଧାରାଟେ ସୃଷ୍ଟି କରିଛେ। ରୁକସାନା ଜଣେ ସମ୍ବଲପୁରୀ ଆଲବମ୍ ଅଭିନେତ୍ରୀ ଆଉ ଇନଷ୍ଟାଗ୍ରାମ ଇନଫ୍ଲୁଏନ୍ସର ହେବାର ସାଙ୍ଗେ ସାଙ୍ଗେ ସେ ଗୁଟେ ଭଲ୍ ସମାଜସେବୀ ବି ଥିଲେ। ରୁକସାନା ବନେଗୁଡ଼ାଦୋ ସମ୍ବଲପୁରୀ ଆଲବମ୍ ଭିଡିଓରେ କାମ କରିଥିଲେ, ଯେନ୍ତା କି ଆମେ ସମ୍ବଲପୁରିଆ ଫୁଲ, ତୁଇ ରସିଆ, ଦିଲବାଲି, ପ୍ରେମ ଚାଲିଛେ ଟିକେ ଟିକେ ଆର୍ ସୁନ୍ଦରୀ ସୁରୁଜମୁଖୀ, ଏନ୍ତା ଅନେକ ସମ୍ବଲପୁରୀ ଆଲବମ୍ରେ ସେ ଲିଡ୍ ଆକ୍ଟ୍ରେସ୍ ହିସାବରେ କାମ କରିଥିଲେ। କିଛି ଦିନ ଆଗରୁ ହଠାତ୍ ତାଙ୍କର ସ୍ୱାସ୍ଥ୍ୟ ଅବସ୍ଥାଟା ବିଗିଡ଼ି ଯାଇଥିଲା। କେତେ ଦିନ ଚିକିତ୍ସିତ ହେଲା ପରେ ହଠାତ୍ ସେ ଚିକିତ୍ସାଧୀନ ଅବସ୍ଥାରେ ମୃତ୍ୟୁବରଣ କରିଥିଲେ। ଇନୁ ମୁଇଁ ତାଙ୍କର ଅମର ଆତ୍ମାର ସଦ୍ଗତି ଲାଗି ଭଗବାନନୁ ପ୍ରାର୍ଥନା କରମି। ଡାକ୍ତରର କହେବାର ଅନୁସାରୁ ରୁକସାନାକେ ସ୍କ୍ରବ୍ ଟାଇଫସ୍ ହେଇଥିଲା, କିନ୍ତୁ ଇ ଜିନିଷକେ ତାକର ପରିବାରର ଲୋକ୍ ପ୍ରତ୍ୟାଖ୍ୟାନ କରି ଆସୁଛନ୍। ତାଙ୍କର ପରିବାରର ଲୋକଙ୍କର କହେବାର ଅନୁସାରୁ ରୁକସାନାର ମୃତ୍ୟୁ ଘଟଣା ପଛେ ରୁକୁ ସୁନା ଆଉ ଏଲେକ୍ସ ବାବାର ହାତ ଅଛେ ବୋଲିକରି ସେମାନେ ଆରୋପ କରି ଆସୁଛନ୍। କିନ୍ତୁ ଇ ଜିନିଷରେ, ଇ ଘଟଣାକେ ନେଇକରି କିଏ ଦୋଷୀ ଏ, କିଏ ନିର୍ଦ୍ଦୋଷ ଏ, ଏତ୍କି ଦିନ ଯାକ ବି ସ୍ପଷ୍ଟ ହେଇ ନୁହେଁ ପାରେ। ତେଲ୍ ରୁକସାନାଙ୍କର ପରିବାର ଲୋକଙ୍କର ଆରୋପକେ ପ୍ରତ୍ୟାଖ୍ୟାନ କରିକରି ରୁକୁ ସୁନା କହିଛନ୍ ଯେ ଇ ଘଟଣାକେ ନେଇକରି ତାଙ୍କର କେନ୍ସି ପ୍ରକାରର ବି ହାତ ନାଇଁନ। ଇ ଜିନିଷ ପରେ ପରେ ରୁକସାନାଙ୍କର ବହେନ ଏଲେକ୍ସ ବାବା ନାଁରେ ବି କିଛିଟା ଆରୋପ ଆନିଛନ୍। ଏଲେକ୍ସ ବାବା ଯେ କି ଗୁଟେ ପ୍ରଖ୍ୟାତ ଇନଷ୍ଟାଗ୍ରାମ ଇନଫ୍ଲୁଏନ୍ସର ଆଉ ରୁକସାନା ସାଙ୍ଗେ ଅନେକ ଗୁଡ଼ିଏ ସମ୍ବଲପୁରୀ ଆଲବମ୍ ବି ବନେଇ ସାରିଛନ୍। ଇ ଜିନିଷରେ, ଇ ଘଟଣାରେ କିଏ ଦୋଷୀ ଏ, କିଏ ନିର୍ଦ୍ଦୋଷ ଏ, ଇହାଚିନି ବି ସ୍ପଷ୍ଟ ଭାବେ ଜନା ନୁହେଁ ପଡ଼େ। ତାଙ୍କର ପରିବାର ଲୋକେ CBI ତଦନ୍ତ ହଉ ବୋଲିକରି ଦାବି କରି ଆସୁଛନ୍। ଇ ଘଟଣା ପରେ ପରେ ରୁକସାନାଙ୍କର ପ୍ରଶଂସକମାନେ ଅନେକ ଜାଗାରେ ତାଙ୍କର ଆତ୍ମାର ଶାନ୍ତି ଲାଗି ଆଉ ତାଙ୍କର ନ୍ୟାୟ ଲାଗି ଭିନ୍ ଭିନ୍ ଜାଗାନେ କ୍ୟାଣ୍ଡେଲ ମାର୍ଚ୍ଚ ବି କରବାରଟା ଦେଖବାରକେ ମିଲିଛେ। ଇ ଭିଡିଓକେ ଆପଣମାନେ ଯଦି ୟୁଟ୍ୟୁବ୍ ମାଧ୍ୟମରେ ଦେଖୁଛନ୍, ୟୁଟ୍ୟୁବ୍ ଚ୍ୟାନେଲ୍ ଶିବମ ବ୍ଲଗ୍ସ ଆଣ୍ଡ ଭିଡିଓକେ ସବସ୍କ୍ରାଇବ୍ କରିଦଉନ୍। ଯଦି ଫେସବୁକ୍ରେ ଦେଖୁଛନ୍, ତ ଫେସବୁକ୍ ପେଜ୍କେ ଫଲୋ କରିଦଉନ୍। ଜୁହାର।